ଗୁରୁବ୍ରହ୍ମା ଗୁରୁ ବିଷ୍ଣୁ ଗୁରୁଦେବ ମହେଶ୍ୱର, ଗୁରୁ ସାକ୍ଷାତ ପରଂ ବ୍ରହ୍ମ ତସ୍ମୈ ଶ୍ରୀ ଗୁରବେ ନମୋ ନମଃ। ଅଖଣ୍ଡ ମଣ୍ଡଳାକାରଂ ବ୍ୟାପ୍ତଂ ଯେନ ଚରାଚରଂ, ତତ୍ପଦ ଦର୍ଶିତଂ ଯେନ ତସ୍ମୈ ଶ୍ରୀ ଗୁରବେ ନମୋ ନମଃ। କସ୍ତୁରୀ ତିଲକଂ ଲଲାଟ ପଟଲେ ବକ୍ଷସ୍ଥଲେ କୌସ୍ତୁଭଂ, ନାସାଗ୍ରେ ଗଜମୁକୁତା କରତଲେ ବେଣୁ କରେ କଙ୍କଣ, ସର୍ବାଙ୍ଗେ ହରିଚନ୍ଦନ ସୁଲଳିତ କଣ୍ଠେ ଚ ମୁକ୍ତାବଳୀ, ଗୋପଶ୍ରୀ ପରିବେଷ୍ଟିତ ବିଜୟେ ଶ୍ରୀ ଗୋପାଳ ହେ ଚୂଡ଼ାମଣି। ଗଣେ ନାରାୟଣେ ରୁଦ୍ରାମ୍ବିକେ ଭାସ୍କରେ ତଥା, ଭିନ୍ନ ଭିନ୍ନ ନ କର୍ତ୍ତବ୍ୟଂ ପଞ୍ଚୁ ଦେବ ନମସ୍ତୁତେ। ଆହା, ଆହା। ହରି ହେ ଜୟ ନାରାୟଣ ବିପଦ ବାରଣ ଦୀନବନ୍ଧୁ ଦୈତାରୀ ହେ। ହରି ହେ ଦୀନବନ୍ଧୁ ଦୈତାରୀ। ଶଙ୍ଖଚକ୍ରଧାରୀ ଜ୍ଞାନ ବୈରାଗ୍ୟହାରୀ ଦୀନବନ୍ଧୁ ହେ ଦୀନବନ୍ଧୁ। ହରି ଏ ସଙ୍କଟୁ କର ପାରି ଦୀନବନ୍ଧୁ। ହରି ଏ ଶ୍ରୀ ସତ୍ୟ ଯୁଗରେ ନୃସିଂହ ଅବତାରେ ମାଇଲ ହିରଣ୍ୟକଶିଏ। ହରି ଏ ମାଇଲ ହିରଣ୍ୟକଶି। ଭକ୍ତ ପ୍ରହ୍ଲାଦ ଦେଇ ଇନ୍ଦ୍ରପଦ ନାରାୟଣ ହେ ନାରାୟଣ। ହରି ମୌନରେ ଅଛ ବସି ନାରାୟଣ। ହରି ହେ ତ୍ରେତୟା ଯୁଗରେ ରାମ ଅବତାରେ ପିତା ସତେ ଗଲ ପୁଣ ହେ। ହରି ହେ ପିତା ସତେ ଗଲ ବନ। ଲଙ୍କାରେ ରାବଣ ବଧିଲ ଆପଣ ନାରାୟଣ ହେ ନାରାୟଣ। ହରି ରାଜା କଲ ବିଭୀଷଣ ନାରାୟଣ। ହରି ହେ ଦ୍ୱାପର ଯୁଗରେ କାହ୍ନା ଅବତାରେ ବଢ଼ିଲ ନନ୍ଦ ମନ୍ଦିରେ ହେ। ହରି ହେ ବଢ଼ିଲ ନନ୍ଦ ମନ୍ଦିରେ। ମାମୁଁ କୁମାରିଣ ପିତା ଦୁଃଖେ ପୂର୍ଣ୍ଣ ନାରାୟଣ ହେ ନାରାୟଣ। ହରି ରଖିଲ ପିତା ଜୀବନ ନାରାୟଣ। ହରି ଏ କଳି ଯୁଗରେ ଗୌର ଅବତାରେ ଭକ୍ତ ସଙ୍ଗେ ହେଲ ସଙ୍ଗ ହେ। ହରି ଏ ଭକ୍ତ ସଙ୍ଗେ ହେଲ ସଙ୍ଗ। ଜୟ ଦେବ ହୀନ ଅନ୍ୟ ନାଇଁ ମୋର ଦୀନବନ୍ଧୁ ହେ ଦୀନବନ୍ଧୁ। ହରି ବସ୍ତ୍ରମାନ କଲ ରଙ୍ଗ ଦୀନବନ୍ଧୁ। ବାବୁ, ପହେଲା ମନ୍ଦିରକେ ଆସିଛୁ, କାହାକେ ଡାକଲେ ଆମର୍ ଡାକ୍ ଶୁନବେ ପିଲା? ପହେଲା। ହଁ, ହଁ। ପହେଲା ବାବାକେ ଡାକମା। ବାବାକେ ଡାକମା। ବେଶ। ପହେଲା ତତେ ଦେଖମି ମାଗୋ ଭାବୁଛେଁ ବସି। କେନ୍ ଗୁଡ଼ି କେନ୍ ଗମିରା ଭିତରେ ଦେଇଛୁ ଲୁକି। କାହିଁ ଗଲେ ତତେ ଦେଖମି ମାଗୋ ଭାବୁଛେଁ ବସି। କେନ୍ ଗୁଡ଼ି କେନ୍ ଗମ୍ଭୀରା ଭିତରେ ଦେଇଛୁ ଲୁକି। ଏ କିଏ ଦେଖାବ କାରେ, ଏ କିଏ ଦେଖାବ କାରେ, ଏ କିଏ ଦେଖାବ କାରେ, ଏ କିଏ ଦେଖାବ କାରେ, ଏ ମୋର୍ ମହାମାଇକେ, ମା ଭବାନୀକେ, ଏ ମୋର୍ ଜଗତ ଜନନୀ ମାକେ। ମା ମା ବୋଲି କରି ଯାଉ ମୋର୍ ଜୀବନ, ଦୟା କର ଦୟାମୟୀ ଦିଅ ବାରେ ଠାନ। ମା ମା ବୋଲି କରି ଯାଉ ମୋର୍ ଜୀବନ, ଦୟା କର ଦୟାମୟୀ ଦିଅ ବାରେ ଠାନ। ବାବୁ, ଅଗ୍ନିରୁ ସମ୍ଭୂତ ଗେଲ, ଦାନବ କୁଲ ନାଶିଲ, ସଂସାରର ଭାର ନେଇ ମା ଦୁର୍ଗା ବୋଲାଇଲ। ଦୁଃଖୀ ଲୋକର ଦୁଃଖ ଦେଖି ସାହା ହେଉଥିସ, ସଙ୍କଟେ ଯେ ଥିସି ତାକେ ମୁକୁଲେଇ ଦେସ। ସଙ୍କଟେ ଯେ ଥିସି ତାକେ ମୁକୁଲେଇ ଦେସ। ଏ କିଏ ଦେଖାବ କାରେ, ଏ କିଏ ଦେଖାବ କାରେ, ଏ କିଏ ଦେଖାବ କାରେ, କିଏ ଦେଖାବ କାରେ, ଏ ମୋର୍ ମହାମାଇକେ, ମା ଭବାନୀକେ, ଏ ମୋର୍ ଭୁବନ ପାଲେନି ମାକେ। ମା ମା ବୋଲି କରି ଯାଉ ମୋ ଜୀବନ, ଦୟା କର ଦୟାମୟୀ ଦିଅ ବାରେ ଠାନ। ମା ମା ବୋଲି କରି ଯାଉ ମୋ ଜୀବନ, ଦୟା କର ଦୟାମୟୀ ଦିଅ ବାରେ ଠାନ। ଇଲା ଭକ୍ତ ଯଦି ଅତି ଗୁଲଗୁଲା ହେଇ ମାକେ ଡାକୁଛେ, ମା ବାଧ୍ୟ ଭକ୍ତ ଡାକ ଶୁଣବେ। ହେଥିର୍ କଥା ଥି କହେସନ୍ ପିଲା, ଭକ୍ତ ହିଁ ଭଗବାନ। ଭକ୍ତି ଗୁଟେ, ବିଶ୍ୱାସ ଗୁଟେ ଯାହାର ଉପରେ ଅଛେ ପିଲା, ତୁଇ ମାକେ ତୁଇ ଯାହିଁ ଡାକଲେ ତୋର ଡାକ ବାଧ୍ୟ ଶୁଣବେ। ଶୁଣଲେ ବାବୁ, ମୁଇଁ ଯାଉଛେ ନା। ଗୁଟେ କଥା ପିଲା। କାଣା ପିଲା? ଯିବାଟା ଯିବୁ। କାଁ ହେଲା? ଯେ ଆଲେ ଇକେ ତାକର୍ ନାଁ ଗାଁ କହିକି ଯାଉଛନ୍। ନାଁ ଗାଁ କୁହା ପଡୁଛେ? ବେଶ। ବଲେ ମୁଇଁ ଗଲେ ପୁଣି ନାଁ କହବାର ପଡବା? ବେଶ, ବେଶ। ଏମି ତ ଗୋପାପୁର ଆସେ ଗଲି ଝୁଲିରେ, ନାଁଟା ମୋର ବନମାଲି। ମୁଇଁ ତ ଗୋପାପୁର ଆସେ ଗଲି ଝୁଲିରେ, ନାଁଟା ମୋର ବନମାଲି। ବାହାନା ବାଉଟି ମୋର୍ ମୁଡ଼ରେ କିରଟି। ବାହାନା ବାଉଟି ମୋର୍ ମୁଡ଼ରେ କିରଟି। ଏ ଦେଖି ଗୋପୀମାନେ ଯିବେ କେଁ ରସିରେ, ନାଁଟା ମୋର ବନମାଲି। ମୁଇଁ ତ ଗୋପାପୁର ଆସେ ଗଲି ଝୁଲି ରେ, ନାଟା ମୋର୍ ବନମାଲି। ମୁଇଁ ତ ଗୋପାପୁର ଆସେ ଗଲି ଝୁଲି ରେ, ନାଟା ମୋର୍ ବନମାଲି। ମାନେ ବାଉଟିବାର ମୁଡ଼ରେ କିରଟି, ମାନେ ବାଉଟିବାର ମୁଡ଼ରେ କିରଟି। ଏ ଦେଖି ଗୋପୀମାନେ ଯିବେ କେ ରସି ରେ, ନାଟା ମୋର୍ ବନମାଲି। ମୁଇଁ ତ ଗୋପାପୁର ଆସେ ଗଲି ଝୁଲି ରେ, ନାଟା ମୋର୍ ବନମାଲି। ମୁଇଁ ତ ଗୋପାପୁର ଆସେ ଗଲି ଝୁଲି ରେ, ନାଟା ମୋର୍ ବନମାଲି। ଇଲା, ବସୁଦେବ ମୋର ପିତା ଗୋ, ଦେବକୀ ମୋର ମାତା। ନନ୍ଦ ଘରେ ଜନ୍ମ ହେଲି ଗୋ, ଗୋପରେ ଯାଇ ବଢ଼ିଲି। ବସୁଦେବ ମୋର ପିତା ଗୋ, ଦେବକୀ ମୋର ମାତା। ନନ୍ଦ ଘରେ ଜନ୍ମ ହେଲି ଗୋ, ଗୋପରେ ଯାଇ ବଢ଼ିଲି। ଯଶୋଦା ମୋର ମାତା କଲେ ମତେ ରଜା, ଯଶୋଦା ମୋର ମାତା କଲେ ମତେ ରଜା। ଏ ଦେଖି କଂସ ମାମୁଁ ଯିବେ କେ ଡରି ରେ, ନାଟା ମୋର୍ ବନମାଲି। ମୁଇଁ ତ ଗୋପାପୁର ଆସେ ଗଲି ଝୁଲି ରେ, ନାଟା ମୋର୍ ବନମାଲି। ମୁଇଁ ତ ଗୋପାପୁର ଆସେ ଗଲି ଝୁଲି ରେ, ନାଟା ମୋର୍ ବନମାଲି। ପିଲା, ମୋର୍ ନାଁ ହେଲା ପିଲା। ହେଲା କେଁ? କେନ୍ ନାଁ? କାଣା ଚଲୁଛେ? ଆଏ ଭାଗବତ ମଧ୍ୟେ ଗୋବିନ୍ଦ, ଗୋବିନ୍ଦ, ଗୋବିନ୍ଦ ଅଟଇ ତିନି। ଏ ତିନି ଗୋବିନ୍ଦ ବୁଝାଇ ଦେଉଛି, ଶୁଣିବେ ପଣ୍ଡିତ ଜ୍ଞାନୀ ଯେ, ଶୁଣିବେ ପଣ୍ଡିତ ଜ୍ଞାନୀ। ପିଲା, ଭାଗବତ ମଧ୍ୟେ ଗୋବିନ୍ଦ, ଗୋବିନ୍ଦ, ଗୋବିନ୍ଦ ଅଟଇ ତିନି। ଏ ତିନି ଗୋବିନ୍ଦ ବୁଝାଇ ଦେଉଛି, ଶୁଣିବେ ପଣ୍ଡିତ ଜ୍ଞାନୀ। ଭାଗବତରେ ତିନିଟା ଗୋବିନ୍ଦ ଅଛନ୍ ପିଲା। ପ୍ରଥମ ଗୋବିନ୍ଦ କିଏ? ଦ୍ୱିତୀୟ ଗୋବିନ୍ଦ କିଏ? ତୃତୀୟ ଗୋବିନ୍ଦ କିଏ? ୟା ଗୁଟେ ଗୁଟେ କରି ବୁଝାଲେ ବୁଝି ନାଇଁ ପାରୁତି। ବେଲେ ଗୁଟେ ଗୁଟେ କରି ବୁଝାବାର ପଡ଼ବା। ଆଏ ପ୍ରଥମ ଗୋବିନ୍ଦ ନିଜ ମାତା ପିତା, ଦ୍ୱିତୀୟ ଗୋବିନ୍ଦ ଗୁରୁ। ଢୁଲିଆ ବାବୁ, ଦ୍ୱିତୀୟ ଗୋବିନ୍ଦ ଗୁରୁ। ପ୍ରଥମ ଗୋବିନ୍ଦ ନିଜ ମାତା ପିତା, ଦ୍ୱିତୀୟ ଗୋବିନ୍ଦ ଗୁରୁ। ଢୁଲିଆ ବାବୁ, ଦ୍ୱିତୀୟ ଗୋବିନ୍ଦ ଗୁରୁ। ତୃତୀୟ ଗୋବିନ୍ଦ ବୁଝାଇ ଦେଉଛି, ତୃତୀୟ ଗୋବିନ୍ଦ ବୁଝାଇ ଦେଉଛି, ଜ୍ଞାନମୟ କଳ୍ପତରୁ ଯେ, ଜ୍ଞାନମୟ କଳ୍ପତରୁ। ପିଲା, ପ୍ରଥମ ଗୋବିନ୍ଦ ନିଜ ମାତା ପିତା, ଦ୍ୱିତୀୟ ଗୋବିନ୍ଦ ଗୁରୁ, ତୃତୀୟ ଗୋବିନ୍ଦ ବୁଝାଇ ଦେଉଛି ଜ୍ଞାନମୟ କଳ୍ପତରୁ। ପ୍ରଥମ ଗୋବିନ୍ଦ ଲେଖେ ଜାଣିଛୁ ବାବୁ? ପ୍ରଥମ ଗୋବିନ୍ଦ ହେଲେ ନିଜର ମାତା ପିତା। ମା ବାପାନୁ ଦୁନିଆରେ କିଏ ବଡ଼ ଲୋକଟେ ନାଇନ। ଯେ 10 ମାସ ଗର୍ଭରେ କିଏ ଜନ୍ମ କରିଛେ, ତାମାନେ କଚାନେ ଶୁଏକରି ଆମକୁ ସୁଖା ଭଟାନେ ଶୁଏଇଛେ। ମାତା ବିନା ଦୁନିଆରେ କିଏ ବଡ଼ ଲୋକଟି ନାଇଁନ। ଦ୍ୱିତୀୟ ଗୋବିନ୍ଦ କେ ଜାନିଛୁ? ଦ୍ୱିତୀୟ ଗୋବିନ୍ଦ ହଉଛନ୍ ପିଲା ଆମର ସ୍କୁଲର ମାଷ୍ଟର, ଯେହି ଗୁରୁ। ଆଇ ପାଠ ଟିକେ ଶିଖେଛନ୍ ବୋଲେ ନୃତ୍ୟ କରିପାରୁଛୁ ଗୁରୁର ଧର୍ମରୁ। ତୃତୀୟ ଗୋବିନ୍ଦ କେ ଜାନିଛୁ ବାବୁ? ତୃତୀୟ ଗୋବିନ୍ଦ ହଉଛେ ପିଲା ଆମର ଇ ମନ। ଇ ମନକେ ତୁଇ ଯେନକେ ଟାନବୁ ସେନକେ ଯିବା। ଆଇ ଇନେ ଅଛୁଁ, ସକାଳ ପହଲେ କେନକେ ଯିମା? ସକାଳ ପହଲେ ତ ବହୁତ ପଲାବୁ। ବୋଲେ ମୋ ଶ୍ରୀକୃଷ୍ଣ ତିନି ଅକ୍ଷର ଗୁଟେ ଗୁଟେ କହବାର ପଡ଼ବା। ଆଏ ଶ୍ରୀ ଅକ୍ଷରେ ସତ୍ୟ ଭକ୍ତବନ୍ତ ସୂତା ସୁତ ଯେ, ବନ୍ତ ସୂତା ସୁତ। ଶ୍ରୀ ଅକ୍ଷରେ ସତ୍ୟ ଭକ୍ତବନ୍ତ ସୂତା ସୁତ ଯେ, ବନ୍ତ ସୂତା ସୁତ। ଦେବଙ୍କ ମଙ୍ଗଳ ପାଇଁ ମତେ ହେଲେ ଜାତ ଯେ, ଦେବଙ୍କ ମଙ୍ଗଳ ପାଇଁ ମତେ ହେଲେ ଜାତ ଯେ, ଶ୍ରୀ ସତ୍ୟରେ ହେ ବିଷ୍ଣୁ, ଶ୍ରୀ ସତ୍ୟରେ। ଭକତର କାମନାକୁ ପୂର୍ଣ୍ଣ କରିବାରେ ଯେ, ଭକତର କାମନାକୁ ପୂର୍ଣ୍ଣ କରିବାରେ ଯେ, ଶ୍ରୀ ସତ୍ୟରେ ହେ ବିଷ୍ଣୁ, ଶ୍ରୀ ସତ୍ୟରେ। ପିଲା, ଶ୍ରୀ ଅକ୍ଷରେ ସତ୍ୟ ଭକ୍ତବନ୍ତ ସୂତା ସୁତ। ବନ୍ତଙ୍କର ସୂତା ହେଲେ କିଏ ଜାଣିଛୁ? ଭଗବତୀ। ଭଗବତୀଙ୍କର ସୂତ ହେଲେ କିଏ ଜାଣିଛୁ ପିଲା? ବିଷ୍ଣୁ। ସେ ମର୍ତ୍ତ୍ୟମଣ୍ଡଳରେ କେନ୍ତା ଜନ୍ମଗ୍ରହଣ କଲେ? ଭଗବାନ ସମସ୍ତଙ୍କର ଦୁଃଖ କ୍ଷରଣ କରବାର୍ ଲାଗି ଜନ୍ମଗ୍ରହଣ କଲେ। ଶ୍ରୀ ଗଲା, ତାପରେ କେନ୍ଟା ଅଛେ? ତାପରେ କୃ ଅକ୍ଷର ଅଛେ। କୃ ଅକ୍ଷରେ କୌଶଳ ରାଜା ସୂତା ସୁତ ଯେ, ରାଜା ସୂତା ସୁତ। କୃ ଅକ୍ଷରେ କୌଶଳ ରାଜା ସୂତା ସୁତ ଯେ, ରାଜା ସୂତା ସୁତ। ଦେବଙ୍କ ମଙ୍ଗଳ ପାଇଁ ମତେ ହେଲେ ଜାତ ଯେ, ଦେବଙ୍କ ମଙ୍ଗଳ ପାଇଁ ମତେ ହେଲେ ଜାତ ଯେ, ତ୍ରେତୟାରେ ଶ୍ରୀରାମ, ତ୍ରେତୟାରେ। ଭକତର କାମନାକୁ ପୂର୍ଣ୍ଣ କରିବାରେ ଯେ, ଭକତର କାମନାକୁ ପୂର୍ଣ୍ଣ କରିବାରେ ଯେ, ତ୍ରେତୟାରେ ଶ୍ରୀରାମ, ତ୍ରେତୟାରେ। କୃ ଅକ୍ଷରେ କୌଶଳ ରାଜା ସୂତା ସୁତ। କୌଶଳ ଦେଶର ରାଜା ଥିଲେ କୌଶଳ। କୌଶଳଙ୍କର ସୂତା ଥିଲେ କୌଶଲ୍ୟା। କୌଶଳଙ୍କର ସୂତ ହେଲେ ପିଲା ଶ୍ରୀ ରାମଚନ୍ଦ୍ର। ଭକ୍ତଙ୍କର ମନସ୍କାମନା ପୂର୍ଣ୍ଣ କରବାର୍ ଲାଗି ମର୍ତ୍ତ୍ୟମଣ୍ଡଳରେ ଜନ୍ମଗ୍ରହଣ କରିଥିଲେ। ଶ୍ରୀ ଗଲା, କୃ ଗଲା, ତାପରେ କେନ୍ଟା ଅଛେ? ତାପରେ ସ୍ନ ଅକ୍ଷର ଅଛେ। ଆରେ ସ୍ନ ଅକ୍ଷରେ ସୁରେଶନ ରାଜା ସୂତା ସୁତ ଯେ, ରାଜା ସୂତା ସୁତ। ଦେବଙ୍କ ମଙ୍ଗଳ ପାଇଁ ମତେ ହେଲେ ଜାତ ଯେ, ଦେବଙ୍କ ମଙ୍ଗଳ ପାଇଁ ମତେ ହେଲେ ଜାତ ଯେ, ଦ୍ୱାପରରେ ଶ୍ରୀକୃଷ୍ଣ ଦ୍ୱାପରରେ। ଭକତର କାମନାକୁ ପୂର୍ଣ୍ଣ କରିବାରେ ଯେ, ଭକତର କାମନାକୁ ପୂର୍ଣ୍ଣ କରିବାରେ ଯେ, ଦ୍ୱାପରରେ କୃଷ୍ଣ, ଏ ଦ୍ୱାପରରେ। ଦିନ କରେ ନନ୍ଦ ନନ୍ଦନ, ନିଜ ପୁର ପଲଙ୍କରେ ଶୟନ। ଗୋପ ନାରୀ ସଙ୍ଗେ ରମିବା ପାଇଁ, ଗୋପ ନାରୀ ସଙ୍ଗେ ରମିବା ପାଇଁ, ରଙ୍ଗେ ରଙ୍ଗା ଅବତାର ଲଇଛେ ଆଜ ଯାଏ ଗୋପବନ। ଅବଶ୍ୟ ନହିଲେ ରାଧିକାର ତୁଲେ ଭାବୁଛି ମୁଁ ଭାବୁଛି, କରିବଇଁ ରାସ କେଳି ମୁଁ ଭାବୁଛି। ପିଲା, ଆମେ କାର୍ ଠାନ୍କେ ଗଲେ ଆମର ରାଧା ମାଇ ଘରକେ ଆନି ଦେଇ ପାରବେ? କାର୍ ଠାନ୍କେ ଗଲେ ଆମର ରାଧା ମାଇ ଘରକେ ଆନି ଦେଇ ପାରବେ? ଓହୋ, ଗୋପପୁରର ଉଦ୍ଧବ ମା ଘରେ। ଠିକ୍ କହୁଛ, ସେମାନେ ଇନର କଥା ସେନେ କରିପାରସନ୍। ତାକର ବେପାରୀଟା, ତାକୁ ନେଲେ କେନ୍ସି କାମ ଆମର ନାଇଁ ହୁଏ। ଯେ ଆର୍ ଗୁଟେ କଥା ବାବୁ, ଆଜ୍ ଯେନ୍ 12 ବଜେ ମାଇ ଘରେ ଯମୁନାକେ ପାନି ନେଇ ଯାଇଥିଲେ, ଆମେ ଯେନ୍ କଦମ ତଲେ ଲୁଚକାଳି ଖେଲୁଥିଲୁ ନା, ମାଇ ଘରେ କେନ୍ତା ପାନି ବୋହିକିରି ସଖୀ ମାନଙ୍କର ସାଙ୍ଗେ ଚାଲି ଆସୁଥିଲେ। କେନ୍ତା ଚାଲୁଥିଲେ? ରାଜହଂସ ଯେନ୍ତା ଚାଲସି, ଆଜି ମାଇ ଘରେ ସଖୀ ମାନଙ୍କର ସାଙ୍ଗେ ପାନି ବୋହିକିରି ସେନ୍ତା ଚାଲୁଥିଲେ। ଆଚ୍ଛା, ଆଚ୍ଛା, ଆଚ୍ଛା। ତାକର ସେ ଗଜ ଗମନି ତାରି ଦେଖଲା ବେଲୁ ମୋର ଆଖି ନିଦ ନେଇ, ପେଟେ ମୋର ଭୋଗ ନେଇ। ଆଚ୍ଛା। ସଦାବେଲେ ମାଇ ଘର ଚେହେରା ମୋର ଆଖି ଝୁଲି ଯାଉଛେ ନ। ହେଇଥିବା। ଗୋପପୁରର ଗୋପୀ ମାନେ ରେ, ଗୋପପୁରର ବୁଆସେଲ ମାନେ, ଆଚ୍ଛା ରେ। ଗୋପପୁରର ଟୁକେଲ ମାନେ ରେ, ଗୋପପୁରର ଗୋପୀ ମାନେ, ଆରେ କେତେ ମାରୁଥିସନ୍ ଷ୍ଟାଇଲ, ଦେଖ ତ କେତେ ମାରୁଛନ୍ ଷ୍ଟାଇଲ। ହାତାର ଗଜ ଗମନି ଚାଲି ଦେଖି ନାଇଁ ପାରେ ନ ଭୁଲି। ରାଧାର ଗଜ ଗମନି ଚାଲି ଦେଖି ମୁଇଁ ନାଇଁ ପାରେ ନ ଭୁଲି। ଗୋପପୁରର ଗୋପୀ ମାନେ, ଗୋପପୁରର ବୁଆସେଲ ମାନେ, ଗୋପପୁରର ଟୁକେଲ ମାନେ ରେ, ଗୋପପୁରର ଗୋପୀ ମାନେ, କେତେ ମାରୁଥିସନ୍ ଷ୍ଟାଇଲ, ଦେଖ ତ କେତେ ମାରୁଛନ୍ ଷ୍ଟାଇଲ। ମାଇର ଗଜ ଗମନି ଚାଲି ଦେଖି ନାଇଁ ପାରେ ନ ଭୁଲି। ରାଧାର ଗଜ ଗମନି ଚାଲି ଦେଖି ନାଇଁ ପାରେ ନ ଭୁଲି। ରାଧାର ଗଜ ଗମନି ଚାଲି ଦେଖି ମୁଇଁ ନାଇଁ ପାରେ ନ ଭୁଲି। ଉଲ୍ଟିଆ କମେଣ୍ଟ ମାରୁଛନ୍ ରେ, ସୁନ୍ଦର ଦେଖି ଫସେଇ ଦେସନ୍। ଉଲ୍ଟିଆ କମେଣ୍ଟ ମାରୁଛନ୍ ରେ, ସୁନ୍ଦର ଦେଖି ଫସେଇ ଦେସନ୍। ଗୁରା ଗୁରା ସିନ୍ଦରି ଗାଲେ ଲୋ ପାଚିଛେ କାଁ ପଚଲା ଲତି। ଗୁରା ଗୁରା ସିନ୍ଦରି ଗାଲେ ଲୋ ପାଚିଛେ କାଁ ପଚଲା ଲତି। ବାବା ସୁଟ ପିନ୍ଧି କରି ରେ, ସଲୱାର ସୁଟ ପିନ୍ଧି କରି। ବାବା ସୁଟ ପିନ୍ଧି କରି, ସଲୱାର ସୁଟ ପିନ୍ଧି କରି, ଅଧା ମେଲା ଛାତି, ଦେଖ ତ ଅଧା ମେଲା ଛାତି। ରାଇର ଗଜ ଗମନି ଚାଲି ଦେଖି ନାଇଁ ପାରେ ନ ଭୁଲି। ମାଇର ଗଜ ଗମନି ଚାଲି ଦେଖି ମୁଇଁ ନାଇଁ ପାରେ ନ ଭୁଲି। ହାତର ଗଜ ଗମନି ଚାଲି ଦେଖି ନାଇଁ ପାରେ ନ ଭୁଲି। ହରିହେ ପୁଣି ମନେ ବିଚାରନ୍ତି ଶ୍ରୀପତି, ଗୋପୀମାନେ ମତେ ଚିହ୍ନି ନାହାନ୍ତି। ମତେ କହିବାକୁ ମାଡ଼ଇ ଲାଜ, ମତେ କହିବାକୁ ମାଡ଼ଇ ଲାଜ, ଏମନ୍ତ ବିଚାରି ଦେବାଧିରାଜ ଦୂତୀକୁ ମନେ ଶୁଣ। ଆସ ଆସ ସହିତ ପ୍ରସାଦେ ମୁଇଁ ଦୂତୀକେ ଗୋ ଦୂତୀକେ, ଲଭିବଇ ଗୋପବାଳୀ ଏ ସଜନୀ। ଆସରେ ଗୋପର ଲମ୍ପଟୀ ନାରୀ, ସ୍ୱର୍ଗରେ ନାରଦ ଅଛନ୍ତି ଯେପରି। ସ୍ୱର୍ଗର ବାରତା ତାହାଙ୍କୁ ଜଣା, ସ୍ୱର୍ଗର ବାରତା ତାହାଙ୍କୁ ଜଣା, ଗୋପ ଭଲ ମନ୍ଦ ତୁମକୁ ଜଣା, ବହନେ ଆସ ଶୁଣ। ଆସ ଆସ ସହିତ ପ୍ରସାଦେ ମୁଇଁ ଦୂତୀକେ, ଦୂତୀକେ, ଲଭିବଇ ଗୋପବାଳୀ ରେ ସଜନୀ। ଇଲା, ଦୂତୀ ଘରକୁ ନେଲେ କେନ୍ସି କାମ ନାଇଁ ହଏ। ଟିକେ ଜଲଦି ଡାକମା। ଆସବେ ତ? ଆସ ଦୂତୀକେ, ଆସ ଦୂତୀକେ, ଆସ ବହନ ଗୋ ଆସ, ଆସ ଧନ। ଆସ ଦୂତୀକେ, ଆସ ଦୂତୀକେ, ଆସ ବହନ ଗୋ ଆସ, ଆସ ଧନ, ଆସ, ଆସ ଧନ, ଆସ, ଆସ ଧନ। ଆସରେ ମୋ ଗୋପବାଳୀ, ଆସରେ ମୋ ପ୍ରେମଅଳି। ଆସରେ ମୋ ଗୋପବାଳୀ, ଆସରେ ମୋ ପ୍ରେମଅଳି। ତତେ ନ ଦେଖି, ତତେ ନ ଦେଖି ଗଲା ଜୀବନ ଗୋ ଆସ, ଆସ ଧନ। ଆସ ଦୂତୀକେ, ଆସ ଦୂତୀକେ, ଆସ ବହନ ଗୋ ଆସ, ଆସ ଧନ। ଗୀତେ ଗଏ ଗୟାଧର, ସୁଲେଖଲା ତାଙ୍କର ଘର। ଗୀତେ କହେ ଗୟାଧର, ସୁଲେଖଲା ତାଙ୍କର ଘର। ଗୀତ ଦିପଦ, ଗୀତ ଦିପଦ କଲେ ରଞ୍ଚନ ଗୋ ଆସ, ଆସ ଧନ। ଆସ ଦୂତୀକେ, ଆସ ଦୂତୀକେ, ଆସ ବହନ ଗୋ ଆସ, ଆସ ଧନ।